So hey guys, most welcome to Digambar vlog. ତ ଆଜ୍ଞା ମାନେ, ଆମେ ଯିମୁ ଏବେ ସିର୍ଲି, ତ ଲାଗି ରହନ୍, ଆଗେ ଅପଡେଟ୍ ଦେମା। ତ ଆମେ କେଁ କାମରେ ଯାଉଛୁ ସେଟା କହୁଛେ, ଯେନ୍ଟା କି ଆମ୍ ଖାଇ ତ୍ରିପାଲ ଆଜ୍ଞା, ତାକର୍ ଘର୍ ଯାଉଛୁ। 20,000 ଟଙ୍କା ନେଇଯାଇଛନ୍। 20,000 ନେଇଛନ୍ ତାକେ ମାଗବାର୍ ଲାଗି। ତ ଆଜ୍ଞା ମାନେ, ଆମେ ଯାଉଛୁ ଏବେ ପେଟ୍ରୋଲ ପମ୍ପ। ତ ଲାଗି ରହ। ତ ଆଜ୍ଞା, ଦେଖି ପାରୁଥିବେ, ଏବେ ପେଟ୍ରୋଲ ପକାମୁ ଆର୍ ବାହାରିମୁ ଭଞ୍ଜାଘର। ତ ଆଜ୍ଞା ମାନେ, ଲାଗି ରହନ୍। ଯଦି ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ଜରୁର କରବେ। ତ ଆଜ୍ଞା ମାନେ, ଫାଇନାଲି ଆମେ ପେଟ୍ରୋଲ ପକେଇ ସାରନୁ, ଏବେ ବାହାରିମୁ। ଦେଖି ପାରୁଥିବେ ଯେତେ ସ୍ପିଡରେ ଯାଉଛୁ ଯେ। ତ ଆଜ୍ଞା ମାନେ, ଲାଗି ରହନ୍, ଆଜ୍ଞା ଏନ୍ତା ଅପଡେଟ୍ ଦଉଥିମି। ତ ଆଜ୍ଞା ମାନେ, ଦେଖି ପାରୁଥିବେ ଭିଉ କେନ୍ତା ଦିଶୁଛେ, ଦେଖି ପାରୁଥିବେ। ଏଟା 5 ବାଜିଛେ ଏବେ ସନ୍ଧ୍ୟା ବେଲେ, ତ କେନ୍ତା ମସ୍ତ ଦିଶୁଛେ। ତ ଆଜ୍ଞା ମାନେ, ଦେଖ, ପୁରା ଭିଉ ଦେଖ କେନ୍ତା ମସ୍ତ ଦିଶୁଛେ ଯେ। ତ ଆଜ୍ଞା ମାନେ, ଏଟା ବାଟେ ଅଟକି ଦେଇଛୁ। ତ ଆମର୍ ଗାଡ଼ି କାଁ ହେଲା ଯେ ଟିକେ ଗରମ ହେଇଯାଇଛେ ଚକା। ତ ଏଇ ପ୍ରୋବ୍ଲେମଟା ଆମେ ବୁଝି ନି ପାରା, ଯେନ୍ଟା କି ଚାହା ବନାଲେ ଚାହା ବନବା। ତ ଦେଖିପାରୁଥିବ, ଏଟା ବାଟେ ଅଟକି ଦେଇଛୁ। ତ ଦେଖିପାରୁଥିବ ଏବେ ଜଙ୍ଗଲ ପୁରା, ଭାଲୁ ବୁଲା କୁଦି ଆଲା ବେଲେ ଗଲ ପୁରା ଖାନା ବନିଯିମୁ ନା। ତ ଦେଖିପାରୁଥିବ ଏଇ ଚକା। ତ ଆଜ୍ଞା ମାନେ, ଯେ ଯେ ଏଇ ପ୍ରୋବ୍ଲେମଟା ବୁଝି ପାରବ, ତ ଗରମ ହେଇଯାଉଛେ, ଚାହା ବନାଲେ ବନବା। ତ ଯେ ଯେ ଜାଣିଛ ବୋଲେ କମେଣ୍ଟ ମାଧ୍ୟମରେ ଟିକେ ବତାବ। ତ ଆଜ୍ଞା ମାନେ, ଆଗେ ଅପଡେଟ୍ ଦେମା। तो फाइनली हम पहुंच चुके हैं हमारे चरण सिंह घर में। तो ये देखिए। 20,000 ଟଙ୍କା ତିରପାଲ ନେଇଥିଲେ। तो ये देखिए। ଇ ମାନେ 5000। 5000 ଖିଚତି ମାନେ। କେତେ ଦେବ ହୋ? ଦେବେ ଆଜି। 5000। ତ 5000 ଦେବେ ଆଜି। ଏ, ସକାଳ କେ ଯିବ ନା? ମାନେ ତ ପହଞ୍ଚି ଗନୁ। ତ ଦେଖି ପାରୁଥିବ ଚରଣ। ଓ ଆଜ୍ଞା, ଟିକେ କହ ଓ ଦୀପକ। ତ ଲାଜେଇ ଯୁଛ, ତାକର ଘରେ ଆସିଛୁ ଫିର ବି। ତେ ଆର୍ ମୋର୍ ପୁତୁରା। 2 hours later. ତ ଆଜ୍ଞା ମାନେ, ତ ଫାଇନାଲି ଆମେ ଯିମୁ ନା ଘର୍। ତ ରାଏତ୍ ହେଇଗଲା, ତ କେଁ କରବ ଦୁର୍ଭାଗ୍ୟବଶତଃ ଟିକେ ଭିଡିଓ ଟିକେ ନି ବନେଇ ପାରଲୁ। ତ ତବ ତକ ବାଏ, ତ ନେକ୍ସଟ ଭେଟ ହେମା ନେକ୍ସଟ ବ୍ଲଗ୍‌ରେ, ତବ ତକ ବାଏ। ତ ଆଜ୍ଞା ମାନେ, ଯେନ୍ଟା କି ଭିଡିଓ ଦେଖାବାର ଥିଲା ଆମ୍ ଗଛ୍, ତ ଆମ୍ ଖାଇ ଆସିଥିନୁ ସେ ଭଞ୍ଜାଗଡ଼, ତ ଦେଖେଇ ନି ପାରି। ତ ଆଜ୍ଞା ମାନେ, ଏବେ ରାଏତ୍ ହେଇଗଲା ନା, ତ କେଁ କରବ, ଦୁର୍ଭାଗ୍ୟବଶତଃ ନି ଦେଖେଇ ପାରି ନା। ତ ଆଜିର୍ ବ୍ଲଗ୍‌ଟା ଏତ୍କି ହେ, ତ ନେକ୍ସଟ ଭେଟ ହେମା ନେକ୍ସଟ ବ୍ଲଗ୍‌ରେ, ତ ତବ ତକ ବାଏ।